ପଶ୍ଚିମ ଓଡ଼ିଶାର କଲା ସଂସ୍କୃତିକେ ଭଲ୍ ପାଉଥିବା ସବୁ ମାନ୍ତା ଗୁନ୍ତା କବି ପଣ୍ଡିତମାନଙ୍କୁ କୌଶଲ କବି ଯୋଗେଶ୍ୱର ଦାସର ପ୍ୟାର ଭରା ଜୁହାର। ଆସୁନ୍ ଶୁନମା କବିତା ପଦେ, କବିତାର ମୁଖଡ଼ା ନିହାତି ଜାନ୍। ଆଉ ଏଟାକେ ମୁଇଁ ଲେଖିଛେଁ, କୌଶଲ କବି ଯୋଗେଶ୍ୱର ଦାସ। କହିଦଉଛେଁ ଗୁପତ କଥା, ମାନିକରି ତୁଇ ଚଲବୁ। କହିଦଉଛେଁ ଗୁପତ କଥା, ମାନିକରି ତୁଇ ଚଲବୁ। ଧନ୍ ଭୋଜନ ମେହେଜିକେ ଲୁକେଇ କରି ରଖବୁ। ଧନ୍ ଭୋଜନ ମେହେଜିକେ ଲୁକେଇ କରି ରଖବୁ, ଲୁକେଇ କରି ରଖବୁ। ତିନଟା ଜିନିଷ୍ କେବେ ହେଲେ ନାଇଁ ଟାକେ ରେ ବାବୁ। ତିନଟା ଜିନିଷ୍ କେବେ ହେଲେ ନାଇଁ ଟାକେ ରେ ବାବୁ। ଜନମ୍ ମରନ୍ ସମିଆକେ ଯୁଗି କରି ତୁଇ ଥିବୁ। ଜନମ୍ ମରନ୍ ସମିଆକେ ଯୁଗି କରି ତୁଇ ଥିବୁ। କେଭେ ବି ଯାହାକେ ନାଇଁ ପାଓ ଜୀବନେ ଦୁଇ ଥର୍। କେଭେ ବି ଯାହାକେ ନାଇଁ ପାଓ ଜୀବନେ ଦୁଇ ଥର୍। ମା ବୁଆର ଜୁଆନ୍ ସମିଆ ଇଟା ସୋର୍ କର୍। ମା ବୁଆର ଜୁଆନ୍ ସମିଆ ଇଟା ସୋର୍ କର୍। ତିନଟା ଜିନିଷ୍ ବାହାରି ଗଲେ ନାଇଁ ଫିରେନ ଆରୁ। ତିନଟା ଜିନିଷ୍ ବାହାରି ଗଲେ ନାଇଁ ଫିରେନ ଆରୁ। କହେଲା କଥା ବୁହିଲା ପେନ୍ ଜୀବନ ମୋର୍ ଗୁରୁ। କହେଲା କଥା ବୁହିଲା ପେନ୍ ଜୀବନ ମୋର୍ ଗୁରୁ, ଜୀବନ ମୋର୍ ଗୁରୁ।